ନମସ୍କାର, ଏମକେଏମ୍ ରନ୍ଧାଘରକେ ଆପଣମାନକେ ମୁଇଁ ସ୍ୱାଗତ କରୁଛେଁ। ଆଉ ଇଟା ଦେଖିପାରୁଥିବେ ମସରୁମ୍। ଆଉ ଏଖେନ୍ ଦେଖୁନ୍, ଇଟା ମସରୁମ୍‌କେ ଭଲ୍ କରି ପହିଲେ ସଫା କରିକିନା ଇଟା ଛୋଟ ଛୋଟ କରି କାଟି ଦଉଛୁଁ। ଆଉ ଇଟା ଆଜି ରେସିପିରେ ମତେ ମୋର୍ ଦିଦି ହେଲ୍ପ କରିଥିଲେ, ତାଙ୍କେ ହେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଇଟା ଗୁଟେ କ୍ୟାପ୍ସିକମ୍‌କେ ଫିର୍ ମୁଇଁ ଛୋଟ ଛୋଟ କରି କାଟି ଦଉଛେଁ। ତାରପରେ କଢ଼େଇରେ ତେଲ୍ ଗରମ କରିକିନା ଇଟା ମୁଇଁ କ୍ୟାପ୍ସିକମ୍‌କେ ଭାଜି ଦଉଛେଁ। ଆଉ ଟିକେ ଲାଲ୍ ହାଲକା ହେଇଗଲେ ନୁନ୍ ଟିକେ ସେଥି ପକେଇକିରି ଆଉ ଟିକେ ଭାଜି ଦେମା। ନୁନ୍ ଦେଇଦେଲେ କାଣା ହେସି କି ଭଲ୍ କରି ଲାଲ୍ ହେଇଯିସି ଆଉ ଟିକେ ହାଲକା ସିଝିଯିସି ଜଲ୍ଦି। ତାରପରେ ହାଲକା ସିଝିଗଲା ପରେ ଇଟା ମୁଇଁ ଏଖେନ୍ ଗୁଟେ ପ୍ଲେଟ୍‌ରେ ବାହାର କରି ଦଉଛେଁ। ଆଉ ସେଇ କଢ଼େଇରେ ନ ଆଉ ଟିକେ ତେଲ୍ ଏଖେନ୍ ଦେଇ ଦଉଛେଁ। ଆଉ ଯେନ୍ କାଟିଥିଲା ମସରୁମ୍‌ଟା ଏଖେନ୍ ଆମେ ଭାଜି ଦେମା। ଏଖେନ୍ ଇଟା ମସରୁମ୍‌କେ ମୁଇଁ ତେଲ୍‌ରେ ଦେଇଦେଲି, ଆଉ ସେଥିରେ ହାଲକା ନୁନ୍ ଆଉ ହଲ୍ଦି ଟିକେ ଦେଇକିରି ମିଶେଇ ଦେମା। ହଲ୍ଦି ଆଉ ନୁନ୍ ଦେଲା ପରେ ସାଙ୍ଗେ ସାଙ୍ଗ ଢକ୍କନ୍ ନି ଲଗାବେ, କାଏଁଯେ କି ଇଥିରେ ଏଖେନ୍ ବହୁତ ପାନି ବାହାରବା। ଆଉ ଢକ୍କନ୍‌ଟା ଯଦି ସାଙ୍ଗେ ସାଙ୍ଗ ଲଗେଇଦେଲେ କାଣା ହେସି ନା, ପୁରା ସେ ଫେଣ ଟାଇପ୍‌ର ବାହାରି ଯିସି। ଆଉ ଦେଖୁନ୍, ଏଖେନ୍ ହାଲକା ପାନି ଶୁଖି ଯାଇଛେ। ତାରପରେ ଏଖେନ୍ ଆମେ ଟିକେ ମିଶେଇ କରି ଢକ୍କନ୍‌ଟା ଦେଇଦେମା। ଏଖେନ୍ ମୁଇଁ ଇଟା ଢକ୍କନ୍‌କେ ଦେଇ ଦଉଛେଁ, ଆଉ 2ରୁ 4 ମିନିଟ୍ ଆଉ ଟିକେ ସିଝବାର୍ ଲାଗି ଛାଡ଼ିଦେବି। ଏଖେନ୍ ଇଟା ଟିକେ ହାଲକା ସିଝି ଯାଇଛେ। ତାରପରେ ଇଟା ଗୁଟେ ଜାଗାରେ ଏଖେନ୍ ମୁଇଁ ବାହାର କରିଦେଇଛେଁ। ତାରପରେ ସେହି କଢ଼େଇକେ ନ ସଫା କରିକିନା ମୁଇଁ ଏଖେନ୍ ଅଲଗା ତେଲ୍ ଟିକେ ଦେଇଦେଲି। ଆଉ ତେଲ୍ ଗରମ ହେଇଗଲା ପରେ ଇଟା ମୁଇଁ ପକେଇ ଦଉଛେଁ ଚିନି ଟିକେ। ଆଉ ଚିନିରୁ କଲର୍ ବାହାରି ଗଲା ପରେ ସେଥିରେ ମୁଇଁ ଏଖେନ୍ ଜିରା ଆଉ ତେଜପତର ଦୁଇଟା ପକେଇ ଦଉଛେଁ। ଏଖେନ୍ ଆମେ ଏଥିରେ ପକାମା କାଟଲା ପିଆଜ। ପିଆଜକେ ଟିକେ ଭଲ୍ କରି ଲାଲ୍ ହେବାର୍ ତକ୍ ଭାଜି ଦେମା। ଆଉ ଯେନ୍ ଚିନିର କଲର୍ ବାହାରିଛେ, ସେଥିରେ ନ ପିଆଜଟା ଦେଖୁନ୍ କେନ୍ତା ଲାଲ୍ ଦିଶି ଯାଉଛେ, କିନ୍ତୁ ପିଆଜ ଭାଜି ନୁହେଁ ହୁଏ ହୁଏ, ଆଉ ଟିକେ ଇଟାକେ ଭାଜବାର୍ ଲାଗି ପଡ଼ବା। ଆଉ ମୁଇଁ ଇଥିରେ ଆଜି ଯେନ୍ ତରକାରୀ ବନଉଛେଁ, ସେଥିରେ ମୁଇଁ ଏକ୍ସଟ୍ରା କଲର୍ ନି ମିଶାବାର୍, ଯେନ୍ତା କି ମିର୍ଚା ଗୁଣ୍ଡ, କାଏଁ କାଏଁ କଲର୍ ଦେଇ ଦେସନ୍। ଆଉ ଏଖେନ୍ ଦେଖୁନ୍, ଇଟା ମୁଇଁ ମସଲା ଏଡ୍ କରଲି, ତାରପରେ ହଲ୍ଦି ଆଉ ନମକ୍ ଟିକେ ଦେମା। ଆଉ ମୁଇଁ କ୍ୟାପ୍ସିକମ୍ ଆଉ ମସରୁମ୍‌କେ ଭାଜଲା ବେଲେ ଟିକେ ନୁନ୍ ଆଉ ହଲ୍ଦି ଆଗରୁ ଦେଇଥିଲି, ହେଥିର୍ ଲାଗି କମ୍ ହଲ୍ଦି ଆଉ କମ୍ ନୁନ୍ ମସଲାରେ ଏଡ୍ କରୁଛେଁ। ଆଉ ଭାଜି ଦେମା ମସଲାକେ ଏଖେନ୍ ଭଲ୍ କରି। ତାରପରେ ଏଥିରେ ଟିକେ ମୁଇଁ ଗରମ ମସଲା ଆଉ ଧନିଆ ପାଉଡର ଟିକେ ଏଡ୍ କରଲି। ଆଉ କିଛି ମସଲା ମୁଇଁ ଏଡ୍ ନି କରବାର୍। ଆଉ ଏଖେନ୍ ଖରା ମାସ୍ କହି ବେଶୀ ମସଲା ଖାନା ଭଲ୍ ନାଇଁ ଲାଗବାର୍, ହେଥିର୍ ଲାଗି ସାଦା ସିମ୍ପଲରେ ବନଉଛେଁ। ଆଉ ଗୁଟେ କଥା, ହଁ, ଏଥିରେ ମୁଇଁ କ୍ୟାପ୍ସିକମ୍ ମିଶେଇଛେଁ, ଆପଣମାନେ ଯଦି ଚାହିଁଲେ କ୍ୟାପ୍ସିକମ୍‌କେ ସ୍କିପ୍ କରିପାରବେ। ଆଉ ଏଖେନ୍ ଦେଖୁନ୍, ଏଥିରେ ମୁଇଁ ପକେଇ ଦଉଛେଁ ସେ ମେଥି ପତ୍ତା। ଆଉ ମେଥି ପତ୍ତାକେ ଟିକେ ଦେଇକରି ଭଲ୍ କରି ମିଶେଇ ଦଉଛେଁ। ଆଉ ଦେଖୁନ୍, ମୁଇଁ କେତେ କମ୍ ତେଲରେ ବନଉଛେଁ। ଆଉ ମସରୁମ୍ ଆଉ କ୍ୟାପ୍ସିକମ୍ ଭାଜଲା ବେଲେ ତ ତେଲରେ ତ ଭାଜିଛେଁ, ହେଥିର୍ ଲାଗି ମୁଇଁ ମସଲାରେ କମ୍ ତେଲ୍ ୟୁଜ୍ କରୁଛେଁ। ଆଉ ଏଖେନ୍ ଯେନ୍ କାଟିଥିଲି ଟମାଟରକେ ପକେଇଦେମା। ଆଉ ଟମାଟର ଟିକେ ସିଝିଯିବା କହି ହାଲକା ପାନି ଦେଇକି ଢକ୍କନ୍ ଦେଇଦେମା ମିଶେଇକରି। ଏଖେନ୍ ଇଟା ଗୁଲେଇ ଦଉଛେଁ ଆଉ ଢକ୍କନ୍ ଟିକେ ଦେଇ ଦଉଛେଁ। ଆଉ ଯଦି ଆପଣମାନେ କ୍ୟାପ୍ସିକମ୍‌କେ ସ୍କିପ୍ କରୁଥିବେ, ଗ୍ରୀନ୍ ମଟର ଭି ପକେଇ ପାରବେ। ମସଲା ଏଖେନ୍ ଯେନ୍ ଭାଜଲା ଟାଇମରେ ଗ୍ରୀନ୍ ମଟର ଦେଇ ପାରବେ। ଆଉ 2 ମିନିଟ୍ ବାଦ ଢକ୍କନ୍ ଅଲଗେଇକରି ଦେଖମା, ଟମାଟରଟା ସିଝି ଯାଇଛେ। ତାରପରେ ଆଉ ଟିକେ ମିଶେଇକରି ସେଥିରେ ଏଖେନ୍ କ୍ୟାପ୍ସିକମ୍ ଆଉ ମସରୁମ୍‌କେ ପକେଇଦେମା। ଆଉ ହାଲକା ପାନି ଦେଇକରି ସେଟାକେ ଭଲ୍ କରି ମିଶେଇଦେମା। 2ରୁ 4 ମିନିଟ୍ ଫୁଟବାର୍ ଲାଗି ଛାଡ଼ମା। ତାରପରେ ଆମର୍ ତରକାରୀ ରେଡି ହେଇଯିବା। ଆଉ ତରକାରୀଟା ରେଡି ହେଇଗଲା ପରେ ଧନିଆ ପତର ଦେଇଦେମା। ଆଉ ଆଜିର୍ ରେସିପି ଆପଣମାନକେ କେନ୍ତା ଲାଗଲା, ଜରୁର ବତାବେ। ଧନ୍ୟବାଦ।